ହାଏ ଫ୍ରେଣ୍ଡସ୍, କେନ୍ତା ଅଛ ସଭେ? ମୁଇଁ ଭଲ୍ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଭଲ୍ ଥିବେ। ତ ଆଜ୍ ଆପଣଙ୍କର ମାନଙ୍କର୍ ଲାଗି ଗୁଟେ ନୂଆ ରେସିପି ଆନୁଛେଁ, ଚଟପଟା କଲରା ଭଜା। ଏ ଦେଖୁନ୍, ତାଜା ତାଜା କଲରା ଆନିଛେଁ, ଏଟାକେ ଆମେ ଟିକେ କୁରିଦେମା, ତାକି ପିତା ଅଂଶଟା କମିଯିବା। କୁରି ହେଇଗଲା ଆମର୍ କଲରାଟା। ଏଖେନ୍ କଲରାକେ ବାରି ବାରି କାଟିଦେବି। ନୂଆ ଷ୍ଟାଇଲ୍ର ରେସିପି ବନଉଛେଁ, ତ ବାରି ବାରି କାଟୁଛେଁ। ଏ ଦେଖୁନ୍, ମୁଇଁ ସବୁ କଲରାକେ କାଟି ଦେଇଛେଁ। ତ ଏଥି ଏଖେନ୍ ଆମେ ପାଏନ୍ ଟିକେ ଦେଇଦେମା, ତାକି ପିତା ଅଂଶଟା କମିଯିବା। 1 ଗ୍ଲାସ୍ ପାଏନ୍ ଦେଇ ଦେଇଛେଁ। କରେଇ ଗରମ୍ ହେଇଯାଇଛେ, ତେଲ୍ ଦଉଛେଁ। ଯେତେବେଲେ କଲରାଟା ପିତା ହେ, ତ ଆମେ ଟିକେ ରାଗ ଦେମା। ଶୁଖା ଲଙ୍କା ଦୁଇଟା ମୁଇଁ ଦେଇ ଦଉଛେଁ। ଯେ ଯାହାର ଯେତ୍କି ହେବା ଦେବେ, ଯେ ଯେତ୍କି ରାଗ ଖାଏସନ୍। ତ ଏଥିକେ ଟିକେ ସେରସୋଁ ପକେଇଦେମା, ତାକି ଟେଷ୍ଟି ଆସ୍ବା। ମର୍ଚିଟା ଲାଲ୍ ହେଇ ଆସ୍ଲାନ, ଫୁଟନ୍ ବି ହେଇ ସାର୍ଲାନ। ତ ଏଥିକେ ଚାଲୁନ୍ ଦେଇଦେମା କାଟିଥିବା ଆମେ କର୍ଲାକେ। ତ ଏଥି ମୁଇଁ ମୋର୍ ଇଚ୍ଛା ଅନୁସାରେ ମୁଇଁ ଆଲୁ ଦେଇ ଦେଇଛେଁ। ଆପଣମାନକେ ପସନ୍ଦ ଲାଗ୍ବା ତ ଆଲୁ ବି ଦେବେ, ନି ଦେଲେ ବି ଚଲ୍ବା। ହଁ, ଏଥିକେ ନୁନ୍ ଟିକେ ଏଖେନ୍ ଦେଇଦେମା, ତାକି ଜଲ୍ଦି ସିଝି ଆସ୍ବା କର୍ଲାଟା। ଏଖେନର୍ ସମୟରେ କର୍ଲା ନି ସିଝେ। ଆମର୍ କର୍ଲାଟା ଘାଣ୍ଟି ଦେଇ ସାର୍ଲା ପରେ ଏଖେନ୍ ଟିକେ ଘୋଡ଼େଇ ଦେମା, 2 ମିନିଟ୍ ସିଝବାର୍ ଲାଗି ଦେମା ତାକେ। ଆସନ୍ ଦେଖମା, ଆମର୍ 2 ମିନିଟ୍ ହେଇଯାଇଛେ। କର୍ଲାଟା ଟିକେ ଚଡ଼ଚଡ଼ିଆ ହେଇ ଆସ୍ଲାନ। ତ ଏଟାକେ ଏଖେନ୍ ଆମେ ନି ଢକନ୍ ଦଉଁ, ତାକି ଏନ୍ତା ବିନା ଢକନ୍ରେ ପତିଆ ଚାଲୁଥିମା, ତଲେ ନି ଲାଗ୍ବା କହିକିନି। ଦେଖୁନ୍, ଆମର୍ କର୍ଲା ଟିକେ ଏଖେନ୍ ପୁଡ଼ପୁଡ଼ା ହେଇ ଆସ୍ଲାନ। କର୍ଲାଟା ପୁଡ଼ପୁଡ଼ା ହେଲେ ହିଁ ଟିକେ ଚଟପଟା ବନ୍ସି। ତ ଏଥିକେ ଆମେ ଦେଇଦେମା ଦୁଇଟା ବିଲାତି। ଏଖେନ୍ ମୁଇଁ ଏଇଟା ବିଲାତି କାଟିକିରି ଦେଇ ଦଉଛେଁ, ଚଡ଼ଚଡ଼ିଆ ହେବା ଆମର୍ କର୍ଲାଟା। ତ ତଲେ ନି ଲାଗ୍ବା କହିକିରି ଆମେ ପାତିଆକେ ଚାଲୁଥିବା କରେଇରେ, ତଲେ ନି ଲାଗେ। ଆସୁନ୍ ଦେଖମା, ବିଲାତିଟା ଟିକେ ସିଝି ହେଇ ଆସ୍ଲାନ। ତ ଏଥିର୍ ସ୍ପେସିଆଲ୍ ହଉଛେ ଆମେ ମସଲା ନିହା ପକଉଁ। ତ ଏଖେନ୍ ଆମେ ମସଲା ପକାମା, ଯେନ୍ଟାକି ଶୁଖା ମସଲା। ହଲ୍ଦି ଦେମା, ଟିକେ ହଲ୍ଦି ଦେମା, ବେଶୀ ନି। ତାପରେ ମିଟ୍ ମସଲା, ଏ ଦୁଇଟା ଜିନିଷ୍ ହିଁ ପଡ଼ବା ଏଥିକେ। ଆଉ ବେଶୀ ମସଲା ନି ଡାଲୁଁ, ତାକି ଚଡ଼ଚଡ଼ା ନି ବନିପାରେ। ମସଲାଟା ଆମର୍ ପୁଡ଼ିଯିବା କହିକିରି ଟିକେ ପାତିଆ ଚାଲୁଥିମା। ବିଲାତିଟା ବି ସିଝି ଆସ୍ଲାନ। ବିଲାତିଟା ପୁରା ସିଝିଯିବା ହେଲେ ଭଲ ଲାଗ୍ବା। ଏଟାକେ ଟିକେ ଆମେ 1 ମିନିଟ୍ ଘୋଡ଼େଇକିରି ରଖ୍ମା, ଟିକେ ସିଝବା ବିଲାତିଟା। ଆସୁନ୍ ଦେଖମା, ଆମର୍ ବିଲାତି ସିଝି ଆସ୍ଲାନ। ପାଏନ୍ ବାହାରୁଛେ ନ ଟିକେ ଟିକେ। ତ ଏଟାକେ ଆମେ ଚଟଚଟା କରୁଛୁଁ ବେଲେ ଟିକେ ଶୁଖା ରଖ୍ମା। ଏ ଦେଖୁନ୍, ଟିକେ ଟିକେ ଶୁଖି ଆସ୍ଲାନ। ତ ଏନ୍ତା ପାତିଆ ଚାଲୁଥିମା ବେଲେ ତଲେ ନି ଲାଗେ, ଆଉ ସବୁଆଡ଼େ ମିଶବା ଭଲ୍ କରି। ଦେଖୁନ୍, ଟିକେ କଲର୍ ବି ଚେଞ୍ଜ ହେଇ ଆସ୍ଲାନ। ପାତିଆକେ ଚାଲୁଥିମା, ତାକି ତଲେ ନି ଲାଗ୍ବା ଏସବୁ। ତ ତଲେ ଲାଗିଗଲେ ଟେଷ୍ଟଟା ଖରାପ୍ ହେଇଯିସି। ପାଏନ୍ ଅଂଶଟା ନିହା କମେ, ସେଥିର୍ଲାଗି ମୁଇଁ କଭର୍ ଦେଇ ଦେଇଥିଲି ଟିକେ। ତ ଆସୁନ୍ ଦେଖମା, ଆମର୍ କର୍ଲା ଟିକେ ଅବଜର୍ବ ହେଇଗଲାନ ପାଏନ୍। ଟିକେ ଟିକେ ପାତିଆରେ ଚାଲୁଥିମା। 2 ମିନିଟ୍ ତକ୍ ଏନ୍ତା ଚାଲମା। ଦେଖୁନ୍, ଆମର୍ ଚଟପଟା କର୍ଲା ଭଜା ହେଇଗଲା। ତ ଆପଣମାନକେ ଭଲ୍ ଲାଗଲେ ସବସ୍କ୍ରାଇବ୍ କରବ ଆଉ ଲାଇକ୍ କରବ।